ଆଉ ଗାଇଜ୍, ମେନ୍ ମେନ୍ ଟପିକ୍ ତିନଟା କି ଚାରଟା କହେବି। ସେର ବି ଆମର ଟାଇଟେଲ୍ ଭଳିଆ ନାଁ ରହେସି, ରାମ ଶ୍ୟାମ ଗୋବିନ୍ଦ ହରେ କୃଷ୍ଣ ହରେ ରାମ ନି ବୋଲତେ। ତୁମ ପରି ଛୋଟ ପିଲାଟିଏ ଗାଁ ଚାଲିର ଚାଟସି, ଚେହେରା ତାର ଡଉଲ ଡଉଲ। बात तो सही है। ବାଇଗନ୍। ଆଉ ନି କହନା ଯେ। ଫେର୍ ମଛର ଚାପସି ବୋଲିକିନା ମୁଇଁ ଇଟା ପିନ୍ଧି ଦେଇଛେଁ, ଇଟା ପୁରା କେନ୍ତା ଦିଖୁଛେଁ କହ। ମୁଇଁ ମହାଜନ ପିଲା ବଲେ ଦିଶୁଛେ କି ନି କହ ତ? Hey guys, welcome to back my new vlog. ସମସ୍ତେ ଭଲ୍ ଥିବେ ଗାଇଜ୍, ମୁଇଁ ବି ଭଲ୍ ଅଛେଁ। ମୁଇଁ ଆଜ୍ ଛେଲ୍ ଚରା, କାଣା କରମି କାଣା ନାଇଁ, ସେ ଭାବ ବିଚାର ଲାଗୁଛେ। ଆର୍ ପାଏନ୍ ବର୍ଷା ପୁରା ଦିମାଗ ଆଉଟ୍ ହେଇଯାଇଛେ ଭାଇ। ଆଉ କାଣା କହମି ୟାର୍, ପୁରା ଇଆଡ଼େ ଦେଖୁଛ ଛେଲ୍। ଆଉ ଏନ୍ତା ପାଏନ୍ ବର୍ଷାରେ ଏନ୍ତା ଏ ଆମର୍ ଦିନ ଦୁନିଆ ଚାଲସି ରେ ଭାଇ, ଆଉ କାଣା କହମି ମୁଇଁ। ଆଉ ଦେଖି ପାରୁଥିବ କେନ୍ତା ପୁରା ନଜାରା ଜଙ୍ଗଲର। ଆଉ ଛେଲ୍ ଚରାବା ଏଇଟା ଗୁଟେ ଉପାୟ ଭାଇ। ଆଉ ଆମର୍ କିସାନ ପିଲାମାନକେ ଏନ୍ତି ହିଁ ଚରାବାକେ ପାସି ପାନି ଝିରି। ଆଉ ଆମର୍ ଗାଏ ଚରା ବି ଷ୍ଟାର୍ଟ ହେଇଗଲା ନା। ସେଦିନ ଗୋଟେ ମୁଇଁ ବ୍ଲଗ୍ ବନେଇମି ବୋଲିକରି କହୁଥିଲି, ତ ବହୁତ ଜଲ୍ଦ ବନାମା। କେନ୍ତା ଲାଗି ବୋଲେ ବ୍ଲଗ୍ଟା ଆନମି ଧୀରେ ଧୀରେ। କାଣା ଆମର୍ ଗାଁ ନେଟୱାର୍କ ପ୍ରୋବ୍ଲେମ୍ ଅଛି ଭାଇ, କାଣା କରମୁ, ନେଟୱାର୍କ ପ୍ରୋବ୍ଲେମ୍ ତ ରହିଛେ, ଆଉ କାଣା କରମି ୟାର୍। ଆଉ ଧୀରେ ଧୀରେ କରି ବ୍ଲଗ୍ ବନାମା। ଆଉ ଯେନ୍ ଭଲ୍ ଲାଗୁଛେ ବୋଲେ ଲାଇକ୍, ସବସ୍କ୍ରାଇବ୍ ଏଣ୍ଡ କମେଣ୍ଟ କରବାକେ ନାଇଁ ଭୁଲବେ। ଆଉ ଆମର୍ କମେଣ୍ଟ ମାଧ୍ୟମରେ ମତାମତ କାଣା ଆଇଛି ଜଣାବେ। ଗାଇଜ୍, ଦେଖିପାରୁଥିବ ନଜାରା, ଆଉ ଝିପି ଝିପି ପାନି ବରସଇ। ଆଉ ସେ ପାଠର କଥା ଟିକେ ମନେ ପଡ଼ିଯାଏସି ଭାଇ। ଆଉ 3 କ୍ଲାସ୍ର ଯେନ୍ ବହି ଆମେ ତୁମ ପରି କି କାଣା କି ତୁମ ପରି ଛୋଟ ପିଲାଟିଏ ଗାଁ ଚାଲିରିଅ ଚାଟସିଏ, ଚେହେରା ତାର ଡଉଲ ଡାଲ, କାଣା ଯେ ସିନା ନାଇଁ ଜାନେ। ତୁମେ ମାନେ ତ ପଢ଼ିଛ ବୋଲେ ସେତ୍କି ତ ମନେ ନାଇଁ ନା 3 କ୍ଲାସ୍ର। ତ ଟିକେ ପହଲା ଯେ ଲଜିକ୍ଟା ଟିକେ ଜଣାଦେଲି। ଆଉ ଚଲ ଆଗେ ଆଗେ ଦେଖମା କାଣା ହେବା ଯେ। ଦେନ୍ ଦେଖିପାରୁଥିବ ଏଇଟା ଝିଙ୍ଗା ସିପକା ମରା ହେଇଛେ ଗାଇଜ୍। ଆଉ ଝିଙ୍ଗା ରୋପାର ଗୋଟେ ଉପାୟ, ପାଏନ୍ ବର୍ଷା ହଉଛେ। ଆଉ କାଣା କହେମି ଯେ ବହୁତ ଜୋରରେ ବର୍ଷା ହଉଛେ, କେତେ ଦିନ ଲାଗି ପାଣିପାଗ ରହୁଛେ। ଆଉ ଏଇଟା ମୁଇଁ ଧରିଛେ କାଠି, ଏଇଟା ଧୁର୍ରା କାଠି ହେ। ଆଉ ବହୁତ ମସ୍ତ ଲାଗ୍ସି ରେ ଭାଇ, ଆମର୍ ଜଙ୍ଗଲ ଗାଁ ହେଲେ କେଁ ହେଲାନି, କାଠିଟା ନେଇ ମିଲେ। ସତ୍ କହୁଛେଁ ଭାଇ, କାଠିଟା ଏକା ନେଇ ମିଲେ। ଆଉ କାଠି ମୁଇଁ ନେଇକିନା ଯିମି ଘରକେ। ଆଉ ଚલો, ପୁରା ଝୁନଗା ସିପକା ପୁରା ଗଦା କରିଦେଲେ ନା, ଏନା ଆମେ ବି ଗଦେଇଛୁଁ, ଫେର୍ ଆମେ ଝୁନଗା ରୋପମା। ଆଉ କାଣା କର୍ମା, ଛେଲ୍ ବି ଟିକେ ଆଗକେ ଗଲା ନା, ଚલો। ଆଉ କାଣା କହେମି ଗାଇଜ୍, ଚલો ଗୁଟେ ଗୁଟେ କରି ଅପଡେଟ୍ ଜଣାମି ହେଲା। ଆଉ ଛେଲ୍ ଆସିକରି ଇନ ପହଞ୍ଚି ଗଲା ଫାଇନାଲି ଗାଇଜ୍, ଦେଖିପାରୁଥିବ ଛେଲ୍ ଇନକୁ ପହଞ୍ଚି ଗଲା। ଆଉ ଛେଲ୍ର ବି ଆମର୍ ଟାଇଟେଲ୍ ଭଳିଆ ନାଁ ରହେସି, ରାମ ଶ୍ୟାମ ଗୋବିନ୍ଦ ହରେ କୃଷ୍ଣ ହରେ ରାମ ନି ବୋଲସି, ସେନ୍ତା ଏକା ନାଁ ରହେସି। ଆଉ ଦେଖ ପୁରା ଛେଲ୍ଟା ପୁରା କେତେ ଆରାମସେ, ଆଉ ପାନି ନା ସୁନସୁନ୍ ହେଇଗଲା ନା, ଝୁରମେର୍ ଗଲା ନା। ମଣିଷ ଜୀବନକେ ଯଦି ଥଣ୍ଡା ଲାଗ୍ସି ବେଲେ ତ ସେଇଟା ଗୋଟେ ପଶୁ ଏ, ସେ ସିନା ନି ଜାନେ, ଆମେ ମଣିଷ ଏକା ଜାନସୁଁ। ଆଉ ସିନ ପୁରା ପାଏନ୍କେ ଟିକେ ସିମସିମ୍ ହେଇଗଲା ନା, ଟିକେ ପାଗ୍ ଟିକେ ଭଲ୍ କରିଥିଲା, ଆର୍ ଟିକେ ପାଗ୍ ଟିକେ ଛାଡ଼ିଗଲା, ତ ସେଥିଲାଗି ମୁଇଁ ଇନ ଆସ୍ଲି। ଆଉ ଇନ ଆସ୍ଲା ପରେ କାଣା କି ବ୍ଲଗ୍ ଗୁଟେ ବନେଇ ଦେସି ବେଲେ ତ ଗାଇଜ୍, କାଣା କର୍ମୁ ତ ପହଲା ଷ୍ଟାର୍ଟିଂ, ସରି ଗାଇଜ୍, ଷ୍ଟାର୍ଟିଂରୁ ଦେଖିଥିତି ବେଲେ ଛେଲ୍ ଚରା କେନ୍ତା ହେସି ସବୁ ଉପାୟ ଗୁଟେ ଗୁଟେ କରି ଦେନ୍ ବତେଇଥିତି ମୁଇଁ। ତ ଗାଇଜ୍, କାଣା କର୍ମୁ, ଫେର୍ ବି ଟିକେ ମ୍ୟାନେଜ୍ କରିନେବେ ଗାଇଜ୍। ମୁଇଁ ତ ହେତ୍କି ପଢ଼ାପଢ଼ି ନାଇଁ କଲା ନା ଇଂଲିଶ, ତ ମୁଇଁ କାଣା କହେମି ତମକେ। ତ ଚାଲ ଗାଇଜ୍, ଦେଖିପାରୁଥିବ ପୁରା ଜଙ୍ଗଲର ସୁନସାନ। ଆଉ ମଜାଦାର ଭିଡ଼ିଓ ଦେଖବା ଲାଗି ବେଲେ ଆମର ଭମର କିସାନ ପିଲା ଭମର ୟୁଟ୍ୟୁବ୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବେ, ଲାଇକ୍ କରବେ, କମେଣ୍ଟ କରବେ। ଆଉ ପୁରା ଦେଖିପାରୁଥିବ ଛେଲ୍ ଇଆଡ଼େ ପୁରା ଦେଖ, ବ୍ୟାକ୍ କ୍ୟାମେରା ଦେଖୁଛେଁ ହେଲା। ଇନ ଏକା ଚରୁଛେ ଆରାମ ସେ, ଥଣ୍ଡା ଲାଗୁଛେ ଗାଇଜ୍, କାଣା କରୁ ପାନ୍ ବର୍ଷା ଦିନ ଏନ୍ତା ହେଇକି ହେସି। ଆଉ ଦେଖିପାରୁଥିବ ପୁରା ଛେଲ୍, ଆଉ ଆଗକେ ଗୁଟେ ଗଲାନେ। ଆଉ ରେଢ଼ା କୋଲିଆର ବି ଥିବାର ସମ୍ଭାବନା ଅଛି, କେନ୍ଥିର୍ ଲାଗି ବୋଲେ ଦେଖ, ଏନ୍ତି ଜଙ୍ଗଲ ଜାଗାନେ ଛେଲ୍ ଚରାବାଟା ମୁସ୍କିଲ୍ ହେଇକା ପଡ଼ିଯାଏସି, ପାନି ଝିରି ନା ଏନ୍ତା ଦିନ୍ ଏକା ଆମର୍ ଚାଷୀ ଲୋକର୍ ଦିନ୍ ଏକା ଏନ୍ତି ହିଁ ବିତାସି ଗାଇଜ୍, କାଣା କର୍ମୁ। ଆଉ ଗାଇଜ୍, ରଥଯାତ୍ରାର ଭିଡ଼ିଓ ବନାମି ବନାମି ବୋଲିକିରି କହୁଥିଲେ, କାଁ ହେଲା କି ବେଲେ ଦେଖ, ଏନ୍ତା ବର୍ଷା ହେଲା, ଏନ୍ତା ବର୍ଷା ହେଲା, 4 ବଜେ ଏକା ବର୍ଷା ଛାଡ଼ିଛେ, ଏନ୍ତା ନିର୍ଦ୍ଧୁମ ବର୍ଷା ହେଲା ଭାଇ। ଆଉ ପହଲା ନଏଦ୍ର ଆମେ ପହଲା ପାନି ଗଲା ତ ସେନ ବି ଦେଖି ନି ପାରେ ଗାଇଜ୍, ସରି ମୋର୍ ଆଡ଼ୁ। ତ ଦେଖ ଗାଇଜ୍, ପାନି ନା ଝିପି ଝିପି ମେଘ ବରସଇ। ଆଉ କାଣା କହେମି ଗାଇଜ୍, ତୁମ ପରି ଛୋଟ ପିଲାଟିଏ ଗାଁ ଚାଲିର ଚାଟସି, ଚେହେରା ତାର ଡଉଲ ଡଉଲ। କାଣା ଆଉ ନି କହନା, ରିଫ୍ଲେକ୍ସନ୍ ଦଉଛେ ଏଇଟା। ଆଉ ପୁରା ଜଙ୍ଗଲ ଦେଖିପାରୁଥିବ ଗାଇଜ୍, ଆଉ ଚାରିଆଡ଼େ ପୁରା ନଜାରା ଦେଖିପାରୁଥିବ। ଆଉ ଇନ ଗୁଟେ ପୁରା ଜଙ୍ଗଲଟେ ପଡ଼୍ସି ଇନ, ଆଉ ବହୁତ ବଡ଼ ଜଙ୍ଗଲ ଏ। ଆଉ ଆମର୍ ଇଟା ଲବଙ୍ଗ ଲତା ବୁଦା କହେସନ୍ ଇଟା, ଲବଙ୍ଗ ଲତା ବୁଟା। ଆଉ ଇଟା ଦେଖିପାରୁଥିବ ଲବଙ୍ଗ ଲତା ବୁଟା ଏ। ଦେନ୍ ପହଞ୍ଚି ଗଲି ଗୁଟେ ଜଙ୍ଗଲକେ। ଜଙ୍ଗଲର ଏନ୍ତା କେତେ କିଛି ଆମେ ଗଛ ବୋଲିକରି ମୁଇଁ ବି ନି ଜାନିଥି। ଆଉ ଛେଲ୍ ମାନେ ଏନେ କରୁଛନ୍ ବୋଲେ ଥଣ୍ଡା ହେଇଗଲା ନି ଯାଇ, କାଣା କରମୁ, ଥଣ୍ଡା ହେଇଗଲା। ଆଉ ତାକେ ବି ପ୍ରବଳ ଶୀତ ହେଇଗଲା। ଶୀତ ହେଲେ ଜର ହେବ, ଜର ହେଲେ ତାକୁ ହସ୍ପିଟାଲ ନିଆଯିବ, ଦିଆସପି। ଆଉ ଆମେ ଯେନ୍ତା ପାନି ବର୍ଷା କେନ୍ତା ହଉଛେ, ଆଉ ମୁଁ ବ୍ଲଗିଂ କରୁଛେଁ। ଆଉ ଦେଖ, ମଝି ଜଙ୍ଗଲରେ ଇଟା ଗୁଟେ ଜମିନ୍ ଜୋତା ହେଇଛେ, ଆଉ ଇନ ମକା ଚାଷ୍ କରାହେଇଛେ। ଇନ ବରହା କୁଲିଆ ଖାବାର୍, ଆଉ ମେଟୁ ଶୁଆ କେତେ ଚିରି ଚାରି ଖାବାର୍ କିଛିଟା ଅବସ୍ଥା ରହିଛେ ଇନ। ତ ଆମର୍ କିସାନୀ ଲୋକର୍ ଏନ୍ତା ହି ଜୀବନ ବିତାସି। ଆଉ କାଣା କହେମି ଗାଇଜ୍, ଆଉ ତ ମହାଜନୀ ଲୋକ୍ ନି କହେ ନା ଗାଇଜ୍, କହି କହି ମୁଇଁ ଥକି ଗଲିନ। ଆଉ ଇଟା ଦେଖି ପାରୁଥିବ, ଆଉ ବର୍ଷାଟା କେନ୍ତା ହଉଛେ। ଫେର୍ ମଛର୍ ଚାପ୍ସି ବୋଲିକିନା ମୁଇଁ ଇଟା ପିନ୍ଧି ଦେଇଛେଁ, ଇଟା ପୁରା କେନ୍ତା ଦିଖୁଛେଁ କହ। ମୁଁ ମହାଜନ ପିଲା ବଲେ ଦିଶୁଛେ କି ନି କହ ତ? ମହାଜନ ପିଲା ନାଇଁ ସେ, ଲେକିନ୍ ଜଙ୍ଗଲର ଗୋଟେ ହେବାର୍ ଲାଗି ଟିକେ ମଛା କାମଡ଼ବାର୍ ଲାଗି ସେଥିର୍ ଲାଗି ସେଫ୍ଟି ଟିକେ ରହବାର୍ ପଡ଼୍ସି। ଆଉ କାଣା କହେମି, ଚଲ ଗାଇଜ୍। ଆଉ ଗାଇଜ୍, ମେନ୍ ମେନ୍ ଟପିକ୍ ତିନିଟା କି ଚାରିଟା କହେବି, ଛେଲ୍ ଚରାବା ଯଦି ଉପାୟ ଅଛେ ବେଲେ। ପାନି ବର୍ଷା ଦିନ ଆମର ଏଇଟା ଛତା ଦେଖୁଛ, ଇ ଛତା ଧରବାର୍ ପଡ଼୍ସି, ଆଉ ସେଟା ସେଫ୍ଟି ଏନ୍ତା ଏକା ଓହ୍ଲା ହେସି ପଛଆଡ଼େ ଆମର୍। ଆଉ ଛେଲ୍ ଚରାବାର୍ ଆର୍ ଗୁଟେ ଉପାୟ, ଠିନ୍ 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 କରୁଛେ ଗାଇଜ୍, ତମେ ବି ଶୁନି ପାରୁଥିବ। ତ ଇଟା ଏକା ଛେଲ୍ ଚରା ଉପାୟ। ଆଉ ଛେଲ୍ ମାନେ ଦେଖି ପାରୁଥିବ ତ ପୁରା ଗତଲକେ ଆସିଗଲା ନା, ଦେଖି ପାରୁଥିବ। ଆଉ ଗୁଟେ ଉପାୟ, ଛେଲ୍ ଚରାଉ ଚପଲ, ଆଉ ଟିକେ ରେଢ଼ା ଖୋଲିବାର ସମ୍ଭାବନା ଥିସି ଗାଇଜ୍, ଆଉ ଦେଖି ଚାହିଁକରି ଚରାବ। ଆମର ଜଙ୍ଗଲ ଜାଗା ନା ଏନ୍ତା ହେଇଯାଇସି, ରେଢ଼ା ଖୋଲିବାର ଟିକେ ନେବାର ସମ୍ଭାବନା ଅଛି। ଆଉ ଛେଲ୍ ମାନେ ବି ଟିକେ ତୁରି ଗଲା ନା ଏତେ ବର୍ଷାରେ। ତ ଦେନ୍ ଚାଲ ଆମେ ଟିକେ ସମୟ ଚରେଇକିନା ଘର୍ ନେମା। ଠିକ୍ ଅଛି ଗାଇଜ୍, ଆଉ କାଣା କରମୁ? ଦେଖି ପାରୁଥିବ ଇଆଡ଼େ ନଜାରା, ଇଆଡ଼େ ଛତା, ଇ ଛତାକେ ଆମେ ଏନ୍ତି ହେଇକି ବୋଲେ ହେଇକି ଆସୁଁ, ଆଉ ଜଙ୍ଗଲ ଜଙ୍ଗଲ ବୁଲୁଥିସୁଁ। ଆମେ ଆଟ୍‌କେ ପହଞ୍ଚି ଗଲୁ। ଆଟ୍ ଇଟାକେ ଏକା କୁହାଯାଏସି। ଆଉ ଇ ଆଟ୍ ନେ ବୁରବୁଡ଼ା ଧାନ୍ ବୁନସନ୍, ଯେନ୍ଟାକି ଆଁଟ୍ ଧାନ୍ ଏକା କହେସୁଁ। ଆଉ ଆମେ ନୂଆଖାଇରେ ଯେନ୍ ତିଆରି ନି ହେସି କେଁ, ସେଟା ଏକା କୁହାଯାଏସି ଇଟା ବୁରବୁଡ଼ା ଧାନ୍। ସେନ ଅଛେ ମୁଙ୍ଗଫୁଲି, ସେନ ଅଛେ ପଲା, ଯେନ୍ଟା ଆମେ ଖେତେ ନେ ଯେନ୍ ଜମିନ୍ ନେ କାଦୁ ପୁରା କରି ରୋପା ହେସୁଁ, ସେଟା ପଲା କୁହାଯାଏସି। ଆଉ ଦେନ୍ ଦେଖି ପାରୁଥିବ କେତେ ନି କେତେ ପୁରା ସାରା କରା ହେଇଛେ ଇନ। ଆମେ ଆଟ୍‌କେ ପଲେଇ ଆସ୍ଲୁ ତ ପୁରା ଗାଈ ଦେଖି ପାରୁଥିବ, ଛେଲ୍ ମାନେ ବି ଯାଉଛେ ନା, ଏଟା ଥଣ୍ଡା ପୁରା ହେଇଯାଇଛେ, ପ୍ରବଳ ଥଣ୍ଡା, ତାକୁ ଜର୍ ବି ହେଇପାରେ। ମଣିଷ୍ କେ ଯଦି ଜର୍ ହଉଛେ ବେଲେ, ପଶୁ ପକ୍ଷୀ କେନ୍ତା ଜର୍ ନି ହେବା? ଇଟା ଛେଲି ଛୁଆ ମାନଙ୍କର, ଛୋଟ୍ ଛୋଟ୍ ଛୁଆ ମାନେ ଅଛେ, ସେନ ବି ଜର୍ ଜୁରା ହେଇଯିବା ବୋଲିଛେ, ଆର୍ ଜଲ୍ଦି ଟିକେ ଖେଦି ନଉଛେ। ତାକୁ ପେଟ୍ ପଡ଼ଲାକେ ଅଟୋମେଟିକ୍ ଡଙ୍ଗର ନ ପୁରା ଭାଗି ଆସ୍ଲା। A few moments later. ଘଣ୍ଟେ ପରେ ରହେଲା ପରେ ଆମେ ପଲେଇ ଆସ୍ଲୁ, ମୁଙ୍ଗଫୁଲି ଚାଷ୍ କରାହେଇଛେ ଇନ, ଯେନ୍ଟା ମୁଇଁ ମୁଙ୍ଗଫୁଲି ଏକା ବୁନିଛେଁ। ଆଉ କାଠି ତ ଆମେ ଗାଁ ଗହଲି ନେ ବରସ୍ ଏକା କରବା ନାଇଁ ଭାଇ, ଆମେ ଟାଉନିଆ ଲୋକ୍ ନାଇଁ ସେ, ଗାଁ ଗହଲି ଲୋକ୍ ଏ, ତ କାଠି କରାସୁଁ ଆମେ। ଆଉ ସେନ ଅଛେ ଆମର୍ ଇଟ୍ ଭାଟି, ତ ଖରା ମାସ ଯାକ ବି ହେନ ବି ଗୁଟେ ବ୍ଲଗ୍ ଡାଲିଥିଲି, ସେନ ଅଛେ ଇଟ୍ ଭାଟି। ଯେନ୍ ମାନେ ଯଦି ସେ ବ୍ଲଗ୍ କେ ନାଇଁ ଦେଖବାର୍ ବେଲେ ଆମର୍ ଡେସ୍କ୍ରିପସନ୍ ନେ ଲିଙ୍କ୍ ନେଇଥିବି, ସେନ ଯାଇକରି କ୍ଲିକ୍ କରି ପାରବ। ତ ଇଟ୍ ଭାଟି କେ ଆସ୍ଲା ପରେ ଦେଖଲି କି ଇଟ୍‌ଟା ଗୁଟେ ଗୁଟେ କରି ପୁରା ଇଟା ପାନି ନେ ଭିଜି ଯାଉଛେ। କେନ୍ଥିର୍ ଲାଗି ଟିକେ ଟିକେ ପଡ଼ିଥିଲା ଆଉ ଟିକେ ଟିକେ ନି ପଡ଼ିଥି, ବେଲେ ଅଧା ପଡ଼ିଥିଲା, ଅଧା ନି ପଡ଼ିଥି। ତ ପୁରା ଇଟା ଖତେଲା ବଲେ ହେଇଯାଉଛେ ଗାଇଜ୍, କାଁ କରବ ୟାର୍, ଏତ୍କି ମେହନତ୍ ନେ ବନେଇ କରି ଖତେଲା ବଲେ ହେଇଯାଉଛେ, ଇଟ୍ ଭଲସେ ଜଲି ନି ପାରେ। ଆଉ ଦୁଇଟା ଭାଟିର ଯେତେ ହଜାର ଅଛେ ଯେ ଭାଇ ନି କହେ ନା, କହେଲେ ସରିଯିବା ଇନ। ତ ଫାଇନାଲି ଗାଇଜ୍ ବେଲେ ଛେଲ୍‌ଟା ପୁରା ଲମି ଦେଲା ନା, ଦେଖି ପାରୁଥିବ ଗାଇଜ୍ ଘରକେ। ଜଙ୍ଗଲ ନୁ ପୁରା ଘରକେ ଆନିକିରି ପୁରା ଢୁକେଇ ଦେଇଛେ ଛେଲ୍‌କେ। ବହୁତ ଥଣ୍ଡା ହେଇଗଲା ରେ ଭାଇ, କାଲ୍‌କେ ଜର୍ ଜୁରା ହେଇଯିମା କେନ୍ତା ଯେ ମୁଇଁ ତ କହି ନି ପାରେ। ଆଉ ଇ ବେଶ୍ ଦୁଆର ବନ୍ଧ ଟିକେ ଢାକି ଢୁକା ଦେମା, କେନ୍ଥିର୍ ଲାଗି ବେଲେ ରେଢ଼ା ଖୋଲିବାର ସମ୍ଭାବନା ଥିସି, ଜଙ୍ଗଲ ଜାଗା ଏତେ ବେଶ୍ ପୁରା ଢାକି ଢୁକା ଦେମା। ଆରୁ ଦେଖି ପାରୁଥିବ ଫେନ୍ ବର୍ଷା ପୁରା ଚାରିଆଡ଼େ ନଜାରା। ଛେଲ୍‌ଟା ଓହ୍ଲି ସାରଲା, କାଏଁ ଲାଗି ବେଲେ ଛେଲ୍‌ଟା ବହୁତ ବର୍ଷା ହଉଥିଲା। ଆଉ ଦେନ୍ ଆମେ ଗୁହାଲ୍‌କେ ଦେଇଦେମା। ଦେଖି ପାରୁଥିବ ଗୁହାଲ୍ ଭଲସେ କରି ଦେମା। ସଟର୍‌କେ ବି ଢାକି ଦେମା। ଆଉ ଭିଡ଼ିଓଟା ଭଲ୍ ଲାଗଲେ ଲାଇକ୍, ସବସ୍କ୍ରାଇବ୍, କମେଣ୍ଟ କରବ। ଆର୍ ଆମର୍ ଭିଡ଼ିଓଟା କେନ୍ତା ଲାଗଲା କମେଣ୍ଟ ସେକ୍ସନରେ ନିହାତି ଜଣାବେ। ତ ଭେଟ୍ ପଡ଼ମା ନେକ୍ସଟ ଭିଡ଼ିଓ, तब तक के लिए ଜୟ ମା ସମଲେଇ, ଜୟ ହିନ୍ଦ।